ନମସ୍କାର, ଜୟ ଜଗନ୍ନାଥ। ଗୁଟେ ନୂଆ ଜବ୍ ଅପଡେଟ୍ ଭିଡିଓରେ ଆପଣମାନକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନେ 10 କ୍ଲାସ୍ ପାସ୍ କରିଛନ୍, ତାହେଲେ ଆପଣମାନଙ୍କର ଲାଗି ରେଲୱେରେ ଆପଣମାନଙ୍କର ଗ୍ରୁପ୍ ଡି ଲାଗି ଭ୍ୟାକେନ୍ସିଟା ଆସିଯାଇଛେ। ଓକେ, ଗ୍ରୁପ୍ ଡି ରେ ଆପଣମାନଙ୍କର 21,997 ଆପଣମାନଙ୍କର ଭ୍ୟାକେନ୍ସିଟା ବାହାରିଛେ, ଯେନ୍ଟା କି ଲାର୍ଜ ଭ୍ୟାକେନ୍ସି ଆମେ କହିପାରମା। ସାଲେରୀ ବହୁତ ବଢ଼ିଆ ରହବା। ଷ୍ଟାର୍ଟିଂ ଆପଣମାନଙ୍କର 18,000ରୁ ସାଲେରୀଟା ଷ୍ଟାର୍ଟ ହେବା। ଓକେ, ତ ଆଜିକାର ଭିଡିଓରେ ଆମେ ଦେଖମା ସବୁ କମ୍ପ୍ଲିଟ୍ ଡିଟେଲ୍ସ, ଯେନ୍ଟା କି exam pattern, age limit, syllabus, last date, ଆଉ ବି ଯେନ୍ ଜିନିଷ୍ ଆପଣମାନକେ ଜାନବାର କଥା, ଯେନ୍ ଆପ୍ଲାଏ କରବାର ଆଗରୁ ଆପଣମାନେ ନିଶ୍ଚିତ ଭାବେ ଦେଖି ପକଉନ୍। ଓକେ, ତ ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ତାର ଆଗରୁ ଯଦି ଚ୍ୟାନେଲରେ ନୂଆ ଥିବେ ବେଲେ ଟିକେ ସପୋର୍ଟ କରବେ, ସବସ୍କ୍ରାଇବ୍ କରବେ, ଆମର ଟେଲିଗ୍ରାମ ଗ୍ରୁପରେ ଜଏନ୍ ହେବେ, ଯାହାର ଦ୍ୱାରା ପ୍ରତ୍ୟେକ ଜବ୍ର ଅପଡେଟ୍ ସେ ଜାଗାରେ ବି ପାଇପାରବେ। ତ ଫ୍ରେଣ୍ଡସ୍ ମାନେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ରେଲୱେ RRB group D recruitment 2026ର ଡିଟେଲ୍ସ ପୁରା ମୁଇଁ ଆପଣମାନଙ୍କର ଲଗେ ପ୍ରେଜେଣ୍ଟ କରୁଛେଁ। Okay, organisation name railway RRB ଯେନ୍ଟା ଆମେ କହେସୁଁ। ଓକେ, ଟାଇପ୍ ଅଫ୍ ଜବ୍ ଆପଣମାନଙ୍କର ରେଗୁଲାର ବେସିସ୍ ରହବା। କ୍ୟାଟେଗୋରୀ କହମା ବୋଲେ ସେଣ୍ଟ୍ରାଲ ଗଭର୍ନମେଣ୍ଟ ଜବ୍ ଆପଣମାନଙ୍କର ରହୁଛେ। ଓକେ, ଦେଖୁନ୍, ଟିକେ ତଲକେ ମୁଇଁ ସ୍କ୍ରଲ୍ କରମି ବେଲେ ଆପଣମାନେ ଦେଖିପାରବେ କି ଆମର ଯେନ୍ ଗ୍ରୁପ୍ କଥା କହମା, କେନ୍ କେନ୍ ଗ୍ରୁପ୍ର ପୋଷ୍ଟ ଅଛେ ବେଲେ ଗ୍ରୁପ୍ ଡି ର ଭେରିୟସ୍ ପୋଷ୍ଟ ଆପଣମାନଙ୍କର ରହବା। ଟୋଟାଲ ଭ୍ୟାକେନ୍ସି 21,997 ଆପଣମାନଙ୍କର ରହବା, ଯେନ୍ଟା କି ମୁଇଁ ଆପଣମାନକେ ଷ୍ଟାର୍ଟିଂରୁ ଏଖା କହିଥିନି। ଓକେ, ତାପରେ ଆପ୍ଲିକେସନ୍ ମୋଡ୍ ଆପଣମାନେ ଫୁଲ୍ଲି ଅନଲାଇନ୍ ଅଫିସିଆଲ ୱେବସାଇଟ୍ରେ କରିପାରବେ apply. Who can apply? All India candidate apply କରିପାରବେ। ପ୍ଲେସ୍ ଅଫ୍ ପୋଷ୍ଟିଂ କଥା କହମା ବେଲେ ଇଣ୍ଡିଆର ଯେକୌଣସି ଷ୍ଟେଟ୍ରେ ବି ଆପଣମାନଙ୍କର ହେବା, ଯେହେତୁ ଇଟା ସେଣ୍ଟ୍ରାଲ ଲେଭେଲର ଜବ୍ ରହବା। ଓକେ, ଲାଷ୍ଟ ଡେଟ୍ ଆପଣମାନଙ୍କର 2 ମାର୍ଚ୍ଚ 2026 ରହବା, ଆଉ ବୋଥ୍ ମେଲ୍ ଫିମେଲ୍ ଇ ପୋଷ୍ଟ ଲାଗି ଏଲିଜିବୁଲ୍ ହେ, ଆପ୍ଲାଏ କରିପାରବେ। ଦେଖ, ଗ୍ରୁପ୍ ଡି ରେଲୱେର ଏଜୁକେସନ୍ କ୍ୱାଲିଫିକେସନ୍ କଥା କହମା ବେଲେ ଯଦି ଆପଣମାନେ ମାଟ୍ରିକୁଲେସନ୍ଟା କରିଛନ୍, 10th standard basically ମାଙ୍ଗସି। ଓକେ, ଯଦି 10 କ୍ଲାସ୍ଟା ପାସ୍ କରିଛ, ନିହାତି ଭାବେ ଆପ୍ଲାଏ କରିପାରବ। ଓକେ, ଇହାଦେ ତ ବହୁତ ସାରା ଲୋକ୍, ପିଲାମାନେ 12 ମାନେ ଅଛନ୍, 10th କ୍ଲାସ୍ଟା ପାସ୍ କରିଦେଇଥିସନ୍ ଅଧିକାଂଶ। ତ ସେମାନଙ୍କର ଲାଗି ଗୋଟେ ସୁବର୍ଣ୍ଣ ସୁଯୋଗ, ଗୋଲ୍ଡେନ୍ ଚାନ୍ସ ଅଛେ। ଯଦି ଆପ୍ଲାଏ କରବେ ବେଲେ ଆରାମସେ କରିପାରବେ। ଦେନ୍ ଆମର କ୍ୟାଟେଗୋରୀ ୱାଇଜ୍ ଆପଣମାନଙ୍କର ଭ୍ୟାକେନ୍ସିଟା ରହିଛେ। ଓକେ, ଯେନ୍ଟା କି ଟୋଟାଲ 21,000 ଆପଣମାନଙ୍କର 997 ଯେନ୍ ଭ୍ୟାକେନ୍ସି ରହିଛେ, କ୍ୟାଟେଗୋରୀ ୱାଇଜ୍ ଅଛେ। ଓକେ, ଫର୍ ଜେନେରାଲ କ୍ୟାଟେଗୋରୀରେ ଆପଣମାନଙ୍କର 9235ଟା ପୋଷ୍ଟର ଭ୍ୟାକେନ୍ସି ଅଛେ। EWS ରେ ଆପଣମାନଙ୍କର 2237ଟା ପୋଷ୍ଟର ଭ୍ୟାକେନ୍ସି ଅଛେ। OBC ରେ 5217ଟା ପୋଷ୍ଟ ଆପଣମାନଙ୍କର ଭ୍ୟାକେନ୍ସି ଅଛେ। ଦେନ୍ ଇ ଜାଗାରେ ଦେଖୁନ୍, SC କ୍ୟାଟେଗୋରୀରେ ଆପଣମାନଙ୍କର 3231ଟା ଭ୍ୟାକେନ୍ସି ଅଛେ ଆଣ୍ଡ ST କ୍ୟାଟେଗୋରୀରେ 1726ଟା ଟୋଟାଲ ଭ୍ୟାକେନ୍ସି ଅଛେ। ହେନ୍ତା କରିକିନା ଆପଣମାନଙ୍କର 21,997 ଟୋଟାଲ ଆପଣମାନଙ୍କର ରିକ୍ରୁଟମେଣ୍ଟ ଆସିଛେ। ତ ଦେଖୁନ୍, ଇଥିର୍ ଲାଗି ଆପଣମାନଙ୍କର ମିନିମମ୍ ଏଜ୍ କ୍ରାଇଟେରିଆଟା କାଣା ମାଗିଛେ, RRB group D ଲାଗି ଆପଣମାନଙ୍କର ମିନିମମ୍ ଏଜ୍ଟା 18 ରହବାର୍ କଥା, ମ୍ୟାକ୍ସିମମ୍ ଆପଣମାନଙ୍କର 30 ରହବା। ଓକେ, ଫର୍ ଅଲ୍, ମାନେ ପୁଅ ଝିଅମାନଙ୍କର ଲାଗି ସେମ୍ ଏକା ରହିଛେ। ଏଜ୍ ରିଲାକ୍ସେସନ୍ ଦେଖବ ବେଲେ ଆପଣମାନଙ୍କର ଏଜ୍ ପର୍ ଗଭର୍ନମେଣ୍ଟ ରୁଲ୍ ହିସାବରେ OBC ଷ୍ଟୁଡେଣ୍ଟମାନଙ୍କର ଲାଗି 3 ବର୍ଷ ରହୁଛେ, SC, ST, PWD 5 ବର୍ଷ, ଓକେ, ଫର୍ ଏକ୍ସ ସର୍ଭିସମ୍ୟାନ୍ 5 ବର୍ଷ, PWD plus SC, ST ମାନଙ୍କର ଲାଗି 15 ଇୟର୍ସର ଆପଣମାନଙ୍କର ଏଜ୍ ରିଲାକ୍ସେସନ୍ ବି ଦେଖବାର୍ ଲାଗି ମିଲବା। ଓକେ, ଦେନ୍ ଆପଣମାନଙ୍କର ସାଲେରୀ, ଷ୍ଟାର୍ଟିଂ ସାଲେରୀ ଯେନ୍ଟା କି ମୁଇଁ ଆପଣମାନକେ ଆଗରୁ ଏକା କହିଦେଇଛେଁ, ଫିର୍ ବି ଆପଣମାନେ ଦେଖୁନ୍, ଲଗେ ମେନସନ୍ କରାହେଇଛେ। ଲେଭେଲ୍ 1 ଆପଣମାନଙ୍କର ଷ୍ଟାର୍ଟିଂ ସାଲେରୀଟା 18,000 ପ୍ଲସ୍ ରହବା ଆପଣମାନଙ୍କର। ଆଉ ଯଦି ଆପଣମାନକେ ଅଫିସିଆଲ ନୋଟିଫିକେସନ୍ଟା ଦରକାର ଅଛି ବୋଲେ ମୁଇଁ କହିଦଉଛେଁ, ଟେଲିଗ୍ରାମ ଗ୍ରୁପରେ ଜଏନ୍ ହୁଅ। ଟେଲିଗ୍ରାମ ଗ୍ରୁପର ଲିଙ୍କ୍ ଅଛି ଡେସ୍କ୍ରିପସନ୍ରେ, ସେ ଜାଗାରେ ତମେ ପାଇପାରବ ଡିଟେଲ୍ସ। ଦେନ୍ ଆମେ ସିଲେକ୍ସନ୍ ପ୍ରୋସେସ୍ କଥା କହମା ବେଲେ ଡେଫିନେଟଲି ଆପଣମାନଙ୍କର ଯେହେତୁ ସେଣ୍ଟ୍ରାଲ ଗଭର୍ନମେଣ୍ଟର ଜବ୍ ରହିଛେ, କିଛିଟା କ୍ରାଇଟେରିଆ ରହବା, କିଛିଟା ପ୍ରୋସେସ୍ ରହବା, ଯାହାର ଦ୍ୱାରା ଆପଣମାନକେ ସିଲେକ୍ସନ୍ କରାଯିବା। ଦେଖୁନ୍, ଆପଣମାନଙ୍କର ପହଲା ଯେନ୍ ଏକ୍ଜାମ୍ ହେବା ଆପଣମାନଙ୍କର CBT, ଯେନ୍ଟା କି କମ୍ପ୍ୟୁଟର ବେସ୍ଡ ଟେଷ୍ଟ ରହବା ଆପଣମାନଙ୍କର, ଦେନ୍ PET exam ରହବା, ଓକେ, ଦେନ୍ ଆପଣମାନଙ୍କର ମେଡିକାଲ ଟେଷ୍ଟ, ଦେନ୍ ଡକୁମେଣ୍ଟ ଭେରିଫିକେସନ୍ ରହବା। ଓକେ, ଯଦି ଆମେ ସିଲାବସ୍ କଥା କହମା ବେଲେ ଆପଣମାନଙ୍କର ଯେନ୍ ଏକ୍ଜାମଟା ହେବା MCQ ଟାଇପ୍ରେ ହେବା। Total number of question 100 mark ଆସବା। ଓକେ, 100ଟା କୋଶ୍ଚିନ୍ ହେବା, 100 ମାର୍କ ଆପଣମାନଙ୍କର ରହବା, ମାନେ ପର୍ କୋଶ୍ଚିନ୍ 1 ମାର୍କ ଆପଣମାନଙ୍କର ରହବା। ଟାଇମ୍ ଡ୍ୟୁରେସନ୍ 90 ମିନିଟ୍ ଦିଆଯିବା। ଓକେ, ଦେନ୍ ଆପଣମାନଙ୍କର ଇଲଗେ ଦେଖୁନ୍, ନେଗେଟିଭ୍ ମାର୍କିଂ ବି ଆପଣମାନକେ ଦେଖବାର୍ ଲାଗି ମିଲବା, ଯେନ୍ଟା କି 1, 3, 4 ଇଚ୍ ରଙ୍ଗ ଆନ୍ସର୍ ଆପଣମାନେ ଦେଖିଥିବେ। ଦେଖୁନ୍, କେନ୍ କେନ୍ ସବଜେକ୍ଟରୁ କେତେ ମାର୍କ ଆସବା। ଯଦି ଆମେ ଦେଖମା ବେଲେ ଜେନେରାଲ ସାଇନ୍ସରୁ ଆପଣମାନଙ୍କର 25ଟା କୋଶ୍ଚିନ୍ 25 ମାର୍କ, ମ୍ୟାଥମେଟିକ୍ସରୁ 25ଟା କୋଶ୍ଚିନ୍ 25 ମାର୍କ। ଓକେ, ମ୍ୟାଥମେଟିକ୍ସ ତାପରେ ରିଜନିଂ ଇଟା ମାନେ ସବୁ ମିଶିକିନା ରହବା। ଜେନେରାଲ ଇଣ୍ଟେଲିଜେନ୍ସ ଆଣ୍ଡ ରିଜନିଂ ଇଲକେ, ସରି, ଇଲକେ ଖାଲି ମ୍ୟାଥମେଟିକ୍ସ ଆପଣମାନେ ଦେଖବେ, ଯେନ୍ଟା ରିଜନିଂ ତଲେ ମେନସନ୍ କରାହେଇଛେ। 30ଟା କୋଶ୍ଚିନ୍ 30 ମାର୍କ ରହବା। ଜେନେରାଲ ଆୱାରନେସ୍ ଆଣ୍ଡ କରେଣ୍ଟ ଆଫେୟାରରୁ ଆପଣମାନଙ୍କର 20ଟା କୋଶ୍ଚିନ୍ ଆସବା, ଯେନ୍ଟା କି ଟୋଟାଲ ମାର୍କ 20 ମାର୍କ ରହବା। ଓକେ, ଆପ୍ଲିକେସନ୍ ଫିସ୍ ଦେଖୁନ୍, ଫର୍ ଜେନେରାଲ କ୍ୟାଣ୍ଡିଡେଟ୍ 500 ଟଙ୍କା, EWS candidate 500 ଟଙ୍କା, OBC candidate 500 ଟଙ୍କା, PHD, ତାପରେ ଆପଣମାନଙ୍କର ଫିମେଲ୍ କ୍ୟାଣ୍ଡିଡେଟ୍ ମାନଙ୍କର ଲାଗି 250, SC ST candidate ମାନଙ୍କର ଲାଗି 250 ଅନଲାଇନ୍ ଆପ୍ଲାଏ କରବାର ଫିସ୍ଟା ରହିଛେ। ତ ଦେଖୁନ୍, କିଛି ଇମ୍ପୋର୍ଟାଣ୍ଟ ଡେଟ୍ ମେନସନ୍ କରାହେଇଛେ, ଯେନ୍ତା କି ଆପଣମାନଙ୍କର ଆପ୍ଲାଏ ଷ୍ଟାର୍ଟ ଡେଟ୍ 31 ଜାନୁଆରୀ 2026ରୁ ଚାଲଲା, ଲାଷ୍ଟ ଡେଟ୍ ଆପଣମାନଙ୍କର 2 ମାର୍ଚ୍ଚ ରହବା। Application fees payment last date ଆପଣମାନଙ୍କର 4 ମାର୍ଚ୍ଚ ରହବା। କରେକ୍ସନ୍, ଯଦି ଆପଣମାନେ ଆପ୍ଲାଏ କଲା ବେଲେ କିଛି ଭୁଲ ଭାଲ ହେଇଯାଇଥିବା ବେଲେ ତାହା ଆପଣମାନେ 5 ମାର୍ଚ୍ଚନୁ ନେଇକିନା 14 ମାର୍ଚ୍ଚ ପତେ ଆପଣମାନେ କରେକ୍ସନ୍ କରିପାରବେ। ଓକେ, ଏକ୍ଜାମ୍ ଡେଟ୍ ତ ଇହାଦେ ପତେ ନେଇ, ମାନେ ଅଫିସିଆଲ ନୋଟିଫିକେସନ୍ ନେଇନ, ବଟ୍ ଯେତେବେଲେ ଆସବା ଆମେ ଅପଡେଟ୍ କରିଦେମୁ ଆପଣମାନକେ। ତ ଭିଡ଼ିଓରେ ଏତ୍କି ଏକା ଥିଲା। ଚ୍ୟାନେଲ୍ରେ ନୂଆ ଥିଲେ ଟିକେ ସବସ୍କ୍ରାଇବ୍ କରବେ। ଓକେ, ଆମର ଟେଲିଗ୍ରାମ ଗ୍ରୁପରେ ଜଏନ୍ ହୋ ପିଲେ, ଲିଙ୍କ୍ ଅଛେ ଡେସ୍କ୍ରିପସନ୍ ବକ୍ସରେ।